ବରଗଡ଼ ଜିଲ୍ଲାର ଜିଲ୍ଲାପାଳ ଯେନ୍ ଅଛନ୍, କାଣା ସେ ଜାନିଛନ୍ କି କନଷ୍ଟ୍ରକ୍ସନ୍ ସାଇଟ୍ ଉଠିଗଲାନ? କାଣା ଆପଣ ଜାନଲେନ କି ରୋଡର କାମ ସରଲାନ ବୋଲିକରି? କାଣା ପବ୍ଲିକ୍ ପିଟିସନ୍ ଲେଖିକରି ଦେଲେ ଯାଇକରି ଆପଣ ଭିଜିଲାନ୍ସ ରେଡ୍ କରବେ? କାଣା ନ୍ୟୁଜ୍ ପେପରରେ ଦେଖଲେ ଯାଇକରି ଆପଣ ଭିଜିଲାନ୍ସ ରେଡ୍ କରବେ? ଏଟା ମିଡିଆର ରୋଲ୍ ଅଛେ। ଆକ୍ଟିଭିଷ୍ଟ ମାନେ ଯେନ୍ କରୁଛନ୍, ତାରଟା ମିଡିଆ ବାଲେ ଦେଖାବେ ନା ଦେଖାବେ, ତାକର। DI PRO ର କାମ କାଣା ଏ? କାଣା ଆପଣ ଚାହୁଁଛନ୍ କି ଜନତା ଫେର୍ ଥରେ ଇନକଲାବ ଜିନ୍ଦାବାଦ, हमारी मांगें पूरी करो, ନିଆଁ ଜଳିବ, ନିଆଁ ଜଳିବ, ଯେନ୍ ମାନେ ନିଆଁ ଜଳିବ, ନିଆଁ ଜଳିବ କହୁଛନ୍, ସେ ଜାଗାରେ ଯେନ୍ ଲିଡର ଅଛନ୍, ସେମାନେ କହୁଛନ୍ ପଛାଡ଼େ ହର୍ଡ ଅଛେ। ସେ ଭିଡ଼ଟା ସବୁବେଲେ ନିରୀହ ଥିସି, ସିଧା ସାଧା ଥିସି, ସେ ଜିନିଷଟା ନାଇଁ ଜାନି। ଭିଜିଲାନ୍ସ କେ ବି କୁହାଯାଉଛେ କି NH ଡିଭିଜନର ଉପରେ ଚଢ଼ାଉ କରୁ। ଭିଜିଲାନ୍ସ କେ ବି ଦେଖବାର କଥା, ଇ ରୋଡରେ କେନ୍ ଜାଗାରେ କାଣା ହେଇଛେ, ପ୍ଲାନ୍ ଆଣ୍ଡ ପ୍ରୋଫାଇଲ୍ ମାଙ୍ଗବାର କଥା। So why not this vigilance department is getting into this matter? ତ ଆପଣ ଦେଖିପାରୁଥିବେ ଆପଣଙ୍କର ସ୍କ୍ରିନ୍ରେ, ଇଟା ହେଇ NH 26ର ଚେନେଜ୍ 12, ସେନୁ ଆମେ ଷ୍ଟାର୍ଟ କରିଛୁଁ। ଇଟା ଡିଭାଇଡର ଏ, ଇଟାକେ ଟେକ୍ନିକାଲି କହମା ବେଲେ ମେଡିଆନ୍ କହେସନ୍। ଆର୍ ଇ ଜାଗା ଆକ୍ଚୁଆଲି ଗଛ୍ ଲଗାବାର୍ ଲାଗି ଥିସି। ଦୁହି ସାଇଡ଼୍ରୁ ଗାଡ଼ି ଯେନ୍ ଅଛେ, ଆକ୍ସିଡେଣ୍ଟ ଫାକ୍ସିଡେଣ୍ଟ ହେବାର୍ ବି ଚାନ୍ସେସ୍ କମ୍ ଥିସି। ଅକ୍ସିଜେନର କଥା ଅଛେ, ଗ୍ରିନେରୀର କଥାବାର୍ତ୍ତା ଅଛେ। ଆପଣ ଦେଖିପାରବେ ଗୁଟେ ଯୁଡ଼େ ଗଛ୍ ମିଲୁଛେ, ଏଟା କାଁ ଗଛ ବି ନାଇଁ ଜାନି, ଜଷ୍ଟ ଗୁଟେ ମିଲି ଯାଇଛେ। ମୁଇଁ ଟିକେ ସାଇଡ଼୍ରେ ଅଟକେଇ କରି ଦେଖେଇ ଦଉଛେ। ଏଥିରେ କିଛି କ୍ୟୁରିଂ ନା ହେବାର୍, କିଛି ୱାଟରିଂ ନା ହେବାର୍, କିଛି ନା ହେବାର୍। ଏଟା କାଁ ଗଛ୍ ନାଇଁ ଜାନି। ଆର୍ ଗଛର କଥା ଯଦି କହମା ବେଲେ, ଗଛ୍ ମାନେ ବି ଲଗାବାର ପ୍ରୋଭିଜନ୍ ଅଛେ, କେନ୍ ଗଛ୍ ଲଗାବାର ଅଛେ ଆର୍ କେତେଟା ଲଗାବାର ଅଛେ। ତ ଇ ଜିନିଷଟା କାହାର କାମ ଏ? NH ଡିଭିଜନର ଏ କି କନଷ୍ଟ୍ରକ୍ସନ୍ କମ୍ପାନୀର ଏ କି ଥାର୍ଡ ପାର୍ଟିକେ ଦିଆ ହେଇଛେ କି ଇଟା ବ୍ଲକର ଅଣ୍ଡରରେ ଅଛେ ତ ବ୍ଲକର ଏ, ୟା ଯଦି NAC ମ୍ୟୁନିସିପାଲିଟିରେ ଅଛେ ତ ହେତାରଟା ଏ, କାହାରଟା ଏ? ତ ଇ ରୋଡଟା 5 ବରଷ ହେଲାନ କାମ ଚାଲିଛେ। ଆର୍ ଇ ଯେନ୍ ମେଡିଆନ୍ ଅଛେ, ଇ ଜାଗାରେ ଗଛ୍ ମାନେ ବି ନୁହେଁ ଲାଗବାରଟା ହେଲା। ରିସେଣ୍ଟଲି କହମା ବେଲେ ଇଟା ରେଡିମେଡ୍ ଏଡ଼େ ଏଡ଼େ ଗଛ୍ ମାନେ ଆଏସି, ଇଟା ମତେ ଲାଗୁଛେ, ୟା ଯଦି ଆପଣ ନିଜେ ବି ଦେଖିପାରବେ ବେଲେ ମାସେ ପାଖାପାଖି ହେଇପାରେ। ତ ଇନ ଆପଣ ଦେଖୁନ୍, ବରଗଡ଼ନୁ ବରପାଲିକେ ଯିବାର ତକ୍ ମେଡିଆନରେ ଗୁଟେ ବି ଗଛ୍ ନାଇଁ ଲାଗି। ଆପଣଙ୍କୁ ଦେଖାମୁ ଚେନେଜ୍ 12। ଚେନେଜ୍ 12, ଯେନ୍ଟା କି ସେ ଗାଁର ସେ ଆଜ୍ଞା କହେଲେ କି ଯେନ୍ ଜାଗାରେ ଇଲେକ୍ଟ୍ରିକ୍ ପୋଲ୍ ଲାଗିଥିଲା, ଟ୍ରାନ୍ସଫର୍ମର ଲାଗିଥିଲା, ଟ୍ରାନ୍ସଫର୍ମରକେ ଅଲଗେଇ ଦିଆଗଲା, କିନ୍ତୁ ରୋଡଟା ନୁହେଁ ବନବାରଟା ହେଲ୍। ତ ଟେକ୍ନିକାଲି ଯଦି କହମା ବେଲେ ରୋଡଟା ବନବାର ଆଗରୁ ଫେର୍ କହେମି କି ଆମେ ଇଞ୍ଜିନିୟର ତ ନୁହେଁ ସେ, ଆମେ ସାଇଣ୍ଟିଷ୍ଟ ବି ନୁହେଁ ସେ, ଆର୍ ନାହିଁ ଆମେ ଅଥରିଟି ହଉଁ କି ଇତାର ବିଷୟରେ ବେଶୀ ଜାନମୁ, କିନ୍ତୁ as a layman, as a common man ଯଦି ଆମେ କହମା ବେଲେ, ରୋଡ ଦେଖୁନ୍, ଯଦି ବି ଆପଣ ଦେଖବେ ବେଲେ ସିଆଡ଼େ 10 ଫୁଟ ଆର୍ ଇଆଡ଼େ 10 ଫୁଟ, ୟାନି ସିଆଡ଼େ ଦେଖବେ ହ୍ୱାଇଟ୍ କଲରର ଲାଇନ୍ ଅଛେ, ଇଆଡ଼େ ହ୍ୱାଇଟ୍ କଲରର ଲାଇନ୍ ଅଛେ, ଦୁହିଟାକେ ଧରି ପକଉଁ 20 ଫୁଟ ଅଛେ ବେଲେ ଏକ୍ଜାକ୍ଟଲି ଆପଣ ଦେଖୁନ୍ 8 ଫୁଟ ପାଖାପାଖି। ବରପାଲିରେ ଯେନ୍ ମୁଇଁ ଦେଖିଥିଲି ସେନ୍ତିଟା। ଏଟା ଏଇ ଗାଁର ନାଁ କୁସନପୁରୀ ହେ। ଇ କୁସନପୁରୀଟା ହଉଛେ ବରଗଡ଼ ବିଧାନସଭା ମଣ୍ଡଳୀର ବରପାଲି ବ୍ଲକରେ ପ୍ରୋବାବଲି ଇଟା ଆସୁଛେ। ତ ଇ ଜାଗାରେ କାଣା ବିଡିଓକେ ବି ନାଇଁ ଦିଶବାର, ପଞ୍ଚାୟତ ଏକ୍ଜିକ୍ୟୁଟିଭ ଅଫିସର ତାଙ୍କୁ ନାଇଁ ଦିଶବାର? ସବୁଥିରୁ ବଡ଼ କଥା ଅଛେ, ଶ୍ୟାମ ସୁନ୍ଦର ରାମ ବାବୁ ଯେନ୍ ଅଛନ୍ ଇନଚାର୍ଜ SDO, ଯାହା ଆମକୁ ଖବର ମିଲିଛେ କି ସେ ବରଗଡ଼କେ 2 ଦିନ ଆଗରୁ ଆସିଥିଲେ, ବରପାଲି ଆଡ଼େ ଇନ୍ସପେକ୍ସନ କରି ଯାଇଥିଲେ। ଆର୍ ସେ ଜାଗାରେ କାଣା ହେଟା ତାଙ୍କୁ ନାଇଁ ଦିଶଲା, ୟା ଦେଖିକରି ସେଟାକେ ନଜରଅନ୍ଦାଜ କରିଦେଲେ? କାଏଁଥିର୍ ଲାଗି ଫାଇନାନ୍ସିଆଲ ଇୟର ଚାଲୁଛେ, ଆକାଉଣ୍ଟ କ୍ଲୋଜ୍ କରବାର ଅଛେ, କାଣା ଏଟା ତ କାରଣ ନୁହେଁ ସେ? ତ କାଣା ଆକାଉଣ୍ଟ କ୍ଲୋଜ୍ କରବାର ଜରୁରୀ ହେ ୟା ୱାର୍କକେ ସର୍ଟ କରବାର କ୍ଲୋଜ୍ ହେ, ଏଟାକେ ପୁରାପୁରି ଏକ୍ଜିକ୍ୟୁଟ କରବାର କାମ ହେ? ତ ଇ ଜାଗାରେ କାଏଁଥିର୍ ଲାଗି ନାଇଁ? ଟେକ୍ନିକାଲି ଯଦି କଥା କହେମି ବେଲେ ଗୁଟେ କଥାଟେ ଅଛେ, ରୋଡ ବନବାର ଆଗରୁ ଇ ଜାଗାରେ ଯେତ୍କି ବି ଅଛନ୍, PWD ହେଇଗଲା, PHD ହେଇଗଲା, ଟେଲିକମ୍ ଡିପାର୍ଟମେଣ୍ଟ ହେଇଗଲା, ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟ ହେଇଗଲା, ଇ ସବୁ ଡିପାର୍ଟମେଣ୍ଟ ସାଙ୍ଗେ ବସିକରି କାଣା ପହଲା ଏଟାକେ ଆଲାଇନ୍ ନା କରବାର କଥା? ଯେନ୍ତା କି ମୁଇଁ ମୋର୍ କ୍ୟାମେରା ପାର୍ଟନର କହେମି, ଇ ଯେନ୍ ମାଷ୍ଟର ଲାଇନ୍, ମେନ୍ ଲାଇନ୍ଟା ଯାଇଛେ, ହେନ୍ତା ଯେନ୍ତା ଟ୍ରାନ୍ସଫର୍ମରକେ ଇନୁ ଅଲଗାଲେ, ତ ସେଟା କାଣା ଆଗରୁ କରବାର ନାଇଁ ଥାଇ? ନାଇଁ କରବାର ଥାଇ, ନିୟମ ନାଇନ, ଠିକ୍ ଅଛେ। ଲେକିନ୍ କାମ ସରଲା ପରେ ବି କନଷ୍ଟ୍ରକ୍ସନ୍ ସାଇଟ୍ ଉଠିଗଲାନ, ଯେନ୍ଟା କି ପ୍ରୁଭ୍ ହେଲା, ଇ କାମଟା କିଏ କରବା? କନଷ୍ଟ୍ରକ୍ସନ୍ ସାଇଟ୍ କରବା। ସେ କନଷ୍ଟ୍ରକ୍ସନ୍ ସାଇଟ୍ କିଏ କାଣା ସେଟା ଆମେ ପଛେ ଦେଖମା, ସେ ଭିତରକେ ବି ଆମେ ଯିମା। କିନ୍ତୁ କଥା ଉଠୁଛେ, ଇ କାମଟା କିଏ କରବା? ଇଟା ଗାଁର ଲୋକ୍ କରବେ? ଗାଁର ଲୋକ୍ କେନ୍ଥିର୍ କହୁଛେ, ଆଗକେ ବି ଦେଖାମି ଆପଣଙ୍କୁ। ଇଟା ଗାଁର ଲୋକ୍ କରବେ, ୟା ଇଟା ଯେନ୍ ଆପଣଙ୍କର ପଞ୍ଚାୟତ ଏକ୍ଜିକ୍ୟୁଟିଭ୍ ଅଫିସର ଅଛନ୍ ସେ କରବେ, ୟା କି ବିଡିଓ କରବେ, ୟା କି ଇଟା ସରପଞ୍ଚ କରବେ, ୟା ଇଟା ଆପଣଙ୍କର ବିଧାୟକ କରବେ, ୟା ଇଟା ଆପଣଙ୍କର କଲେକ୍ଟର କରବେ, RDC କରବେ, SDO କରବେ, NH division, ୟା ଏକ୍ଜିକ୍ୟୁଟିଭ୍ ଇଞ୍ଜିନିୟର କରବେ? କିଏ କରବା ଇ କାମଟା? କନଷ୍ଟ୍ରକ୍ସନ୍ ସାଇଟ୍ ତ ବନ୍ଦ ହେଇଗଲା, ୟା ଏନ୍ତେ ପଡ଼ି ରହବା। ଇତାର ମତଲବ କାଣା ଅଛେ? अपना काम बनता, भाड़ में जाए जनता। ପବ୍ଲିକ୍ ସାଙ୍ଗେ କିଛି ଲେନଦେନ ନାଇନ। ତ ପବ୍ଲିକ୍ କାଣା କରଲା? ଇହାଦେ ଯଦି ଆକ୍ସିଡେଣ୍ଟ ହେଲା, ଆପଣଙ୍କର ନିଜର ଘର ଲୋକ, ଆପଣଙ୍କର ଫ୍ୟାମିଲି ସାଙ୍ଗେ ଯାଉଛନ୍ ଆର୍ ଶୁଇଛନ୍, ଡ୍ରାଇଭର ତାର ଗାଡ଼ି ଚଲାଉଛେ, ଆପଣ ଚଲାଉଛନ୍, ଡ୍ରାଇଭରକେ ବି ଗୁଟେ ନ୍ୟାପ୍ଟେ ଆସିଗଲା, ସେ ଶୁଇ ପଡ଼ଲା, ସାଙ୍ଗେ ସାଙ୍ଗ ମରିଯିବେ ଆପଣ ଇନ, ସାଙ୍ଗେ ସାଙ୍ଗ। ତ ତ କାହାର ରେସ୍ପନ୍ସିବିଲିଟି ହେ? ଆଜି 3 ବରଷ ଇନେ ଅଛନ୍ ଆର୍ ଆପଣ ପଲେଇ ଗଲେ। ଲେକିନ୍ ଆପଣ ଭାବୁନ୍, ଆପଣଙ୍କର ଉପରେ ଯେତେବେଲେ ପିଟିସନ୍ ଆମେ କରମୁ, ତ ଆପଣ କେତେ ଦୌଡ଼ିବେ, ଆପଣ ହେ ଜିନିଷକେ ଭାବୁନ୍ କାର୍ ଲାଗି।